ଗଣେଶ ପୂଜା ମିଟିଂ ସରଲା ପରେ ଦେଖି ପାରୁଥିବ ପିଲାମାନଙ୍କର ଜୋଶ କେତେ ଅଛେ। ବାବୁ, ତମର ନାଁ କାଣା ହୋ? ନୀଲମଣି ବିଶି। ପରେ ଅନ୍ଧରିଆ କଲା କଲା ଦିଶୁଛେ ବାବୁ, ବାକି ଦିନ ବେଲା ଖୁବ୍ ହ୍ୟାଣ୍ଡସମ୍ ହେ। ଇଟା ଆମର ସରପଞ୍ଚ, ଦେଖି ପାରୁଥିବ, ସରପଞ୍ଚ ମାନେ ବି କାମ କରୁଛନ୍, ହେଲା। ଆମର ସରପଞ୍ଚ ଯେ ଖୁସି। ଦେଖ, ଇଟା ଆମର ହଉଛେ ଲାଇନମ୍ୟାନ ପରେ ଇଟା। ବାବୁ ଲାଇନମ୍ୟାନ, ଦେଖ ତ ଟିକେ ଇଆଡ଼େ। ହେଲା। ଦେଖ, ଇଟା ହଉଛେ ବ୍ୟାଙ୍କ ମ୍ୟାନେଜର ମାନେ, ଯେନ୍ ମାନେ ହଉଛନ୍ ଆମର ଗଣେଶ ପୂଜା କରବେ, ହେଲା, କ୍ୟାସିୟର ମାନେ, ହେଲା। ସେଟା ଆମର ବୁଢ଼ା, ଏ ବୁଢ଼ା କଥା ନାଇଁ। ପୁରୀ ଛାନୁ ମେକାନିକ ଏଟା। ପୁରୀ ଛାନୁ ମେକାନିକ, ହେଲା। ଆର୍ କେତେ ଲୋକକେ ଦେଖେଇଦେମି, ଏ ଦେଖ। ଦେଖ, ଗୁଟେ ବସ୍ତାର ଲାଗି ଦୁଇ ଲୋକ ମାର୍ ଲାଗୁଛନ୍, ଦୁଇ ଲୋକ ଭାଗ କରି କରି ଖାଇମୁ ବୋଲି କରି, ହେଲା। ହଁ। ସେଟା ନାଇଁ କହ ସରପଞ୍ଚ, ସେ, ଇଟା ସେ ଆମ ବାବୁ ଏଟା। ଛୋଟ ବାବୁ, ମୁଟୁ ବାବୁ। ଏଇଟା ଆମର ରାଜା ବାବୁ, ସେ କେବେ କାମ କରିବେ ନାଇଁ, ସେମାନେ ଖାଲି ବୁଲୁଥିବେ, ହେଲା। ଆଉ ନିଖିଲ ବାବୁ ଏଇଟା ଯେନ୍ଟା ଅଛନ୍ ଯେ, ସେମାନେ ବହୁତ କାମ କରନ୍ତି, ହେଲା। ବା, ଆକ୍ଚୁଆଲି ଚାଷୀ ପିଲା, ମାର, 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 ଫଟ ଫଟ ମାର। ଆର୍ ଇ ମଣିଷକେ ଦେଖି ପାରୁଥିବ, ଏଇଟା 10 ବରଷ ହେଲାନ, କେବେ ନାଚେ ନାଇଁ କି କିଛି ନାଇଁ, ହେଲା। ତୋର ବୁଆ, ଦେଖ, ଗଣେଶ ପୂଜା ଦିନେ ମୋର୍ ଟୁନ୍ ନି କଢ଼ାବୁ, ହେଲା। ଦେଖ, ଏଇଟା ହଉଛି ଆମର ମେହେର ବାବୁ, ହେଲା, କେବେ କାମ କରିବ ନାଇଁ, ଖାଲି ସେ ଖାଲି ଆଡଭାଇସ୍ ଦେବ। ଆମର କ୍ୟାସିୟର ଏଇଟା, କ୍ୟାସିୟର, ବହୁତ ପଇସା ରଖ୍ସି। ହଁ, ଆର୍ ଏଇଟା ହଉଛି ଆମର ମ୍ୟାନେଜର, ସେ ବାବୁ ହିରୋ ହେ। ବା, ଲାଇଟ୍ ବି ମାରି ଦଉଛେ ରେ ସେ ମ୍ୟାନେଜର ବୋଇଲା। ଗଣେଶ ପୂଜା ଲାଗି ସବ୍ ଘିଚି ଟାନି ହେଇକରି କାମ କରୁଛନ୍ତି। ମୁଇଁ ବି କରୁଛେଁ ହୋ, ବାକି ମୋର୍ ନି ଦେଖାବାର୍ କାହାକେ ବି। ଇଟା ହଉଛେ ଆମର ମଦୁଆ ମିସ୍ତ୍ରୀ, ଆମର ଦୁନିଆର ସବକର୍ନୁ ବଡ଼ ମିସ୍ତ୍ରୀ ହଉଛେ ଇଟା ମଦୁଆ, ହେଲା। ଇ ଯେନ୍ ମଦ ବନାସି ଆଜ୍ଞା, ଦେଖି ତ ଇଟା କେସ୍ କରବ, ଏଇଟା ଧରି ଆଇବ, ହେଲା। ହେ। ଗୁଟେ ଗୁଟେ ଚାଲସି ଭଲ୍। ଗୁଟେ ଗୁଟେ ଚାଲସି। ଚାଲ ଦେଖ ରେ ବାବୁ ରେ। ଚାଲ ଦେଖ, କାମ ଟି କର, ଗଣେଶ ପୂଜାର କାମ କର। କାମ ଟି କର, ଲୁଟା ଟିକେ ବେଟ। ଲୁଟା ତ ବେଟ ରେ, କାମ କରିଥିଲା ବଲମୁ, ହଁ, ବେସ୍। କହେଲେ ଯେ ଲୁଟା ଟିକେ ବେଟୁଛେ ଆଜ୍ଞା, ହୋ ମା, ଖୁବ୍ ମାଲିକ ଖୁବ୍ ପଇସା କମାସି। ଗୁଟେ ଦିନେ 40 ଟଙ୍କା। ଫାଇନ୍ ବି ଭରସି, ବିଶ୍ୱାସ କର। ଦେଖି ପାରୁଥିବ, ଦେଖ। ହଇ। ଆମର ହେଆଡ଼େ ଗଣେଶ ପୂଜା କରାହେବା, ହେ ଜାଗାରେ ପଥର ପୁଥର ଖସରେଇ କରି, ତାରପରେ ପୂଜା କରାହେବା। ବାକିଟା କାଲକେ ଦେଖାମି, ହେଲା।